ଚାଲ ଫ୍ରେଣ୍ଡସ୍ ମାନେ, ଫେର୍ ନୂଆ ଫ୍ରେଶ୍ ବ୍ଲଗ୍‌ଟେ ଷ୍ଟାର୍ଟ କର୍ମା। ଆମେ ଆଜି କର୍ମା ମାଛ ତରକାରୀ। ମାଛକେ ମୁଇଁ ହଲ୍ଦି, ନୁନ୍, ମସଲା ଗୁଣ୍ଡ ଦେଇ ଦେଇଛେଁ, ଆଉ ଏଟାକେ ଆମେ ମିକ୍ସ କରିଦେମା ମାଛକେ। ଚାଲ ଫେର୍ ଘାଟି ଘୁଟା ଦେସି ଆଉ ଛାନିଦେମା। ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ପୁରୁଣା ଥିଲେ ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ଚାଲ ଫେର୍ କର୍ମା। ଚାଲ, ତେଲ ଗରମ ହେଇଗଲାନ, ଛାନିଦେମା। ଚାଲ, ଫେର୍ ମାଛ ହେଇଗଲାନ, କାଢ଼ି ଦଉଁ। ହେଇଗଲାନ। ଦେଖ ଫ୍ରେଣ୍ଡସ୍ ମାନେ, ଏଟା ବି ହେଇଗଲା। ଚାଲ ଫେର୍ ଅଲଗେଇ ଦେମା। ସୁଇଚ୍ ବନ୍ଦ କରିଦେମା। ଦେଖ, ଆମର୍ ମାଛ ଫ୍ରାଏ ହେଇଗଲା ରେଡ଼ି। ତାରପରେ ଚାଲ ଝୋଲ୍ ଝୋଲ୍ କରିଦେମା। ମସଲାକେ ଆମେ ଘାଣ୍ଟି ଦେମା ଭଲ୍ କରି। ତାରପରେ ପାଣି ଦେଇଦେମା ପାଣି। ପାଣି ଫୁଟିଗଲେ ତାରେ ମାଛ ପକେଇଦେମା। ଚାଲ ଫେର୍ ପକେଇଦେମା, ଛନା ହେଇଥିବା ମାଛଟା ପକେଇଦେମା। ତେଲ୍ ଜହ ନାଇଁ ଲାଗି ତ। କାହାର କେନ୍ତା ଚଏସ୍। ଆଉ ଟିକେ ପାଣି ଲାଗ୍ବା, ଦେଇଦେମା। ଇନଷ୍ଟାଗ୍ରାମରେ ରିଲ୍ ମାନେ ବନାସି ଯେ, ଭିଡ଼ିଓ ମାନେ ଏନ୍ତା ଦିଖୁଛେ ଫ୍ରେଣ୍ଡସ୍ ମାନେ। ଲୁଣ ଟିକେ ଦେଇଦେମା ଭଲ୍ କରି। କେନ୍ତା ହେଇଛେ ଯେ କହେବେ ଫ୍ରେଣ୍ଡ କମେଣ୍ଟରେ। ହେଇଗଲା ମୋର୍ ମାଛ ଭଜା ରେଡ଼ି। ମାଛ ଭଜା।